ସ୍ୱାଗତ କରସି ମୋର୍ ନୂଆ ଭ୍ଲଗ୍ ଭିଡ଼ିଓ ନେ। ତ ଆଜ୍ ଆମେ କଲେଜ୍ ନି ଯାଉନା, ତ ବେଲେ ଆଜ୍ କଲେଜ୍ ନି ଯାଉନା, ମାନେ ଛୁଟି ଏ। ତ ଆଜ୍ ଆମେ କିଛି ନି କରନା, ଖାଲି ଆମର୍ ବାଏର୍ର ଯେନ୍ଟା ଚାଷ୍ ବାସ୍ ସେ ମୁଇଁ ତମକେ ଭିଡ଼ିଓ ଦେଖଉଛେଁ, ଚାଲ। ତ ଆଜି ଭ୍ଲଗ୍ ନେ ଖାଲି ହେଟା ଦେଖାମି, ଆମର୍ ବାଏର୍ ନେ ଆର୍ ଆମର୍ ଘର୍ ଦେଖାମି। ତ ଚାଲ, ଭ୍ଲଗ୍ ନେ ଜୁଡ଼ି ରହ। ତ ଶୁରୁଆତ୍ କରସିଁ ମୁଇଁ ଫୁଲକୁବି ନୁ। ଇଟା ଆମର୍ ଘରେ ଫୁଲକୁବି ଜଗେସୁଁ। ତ ଏଛେନ୍ ନି ହେବାର୍ ତାଲି, ଛୋଟ୍ ଛୋଟ୍ ଅଛେ, ଏବେ ଏବେ ଜଗେସୁଁ କିନି। ଆର୍ ଏରେ ଦେଖି ପାରୁଥିବ, ମିର୍ଚା ପଲ୍ହା ଏବେ ରୋପିସୁଁ ଏତ୍କି ଦୂର୍ ତକ୍। ଆରୁ ଯେନ୍ମାନେ ଚଟନି ବାଟି ଖାଏସଥୋ, ସେମାନର୍ ଲାଗି ଧନିଆ ପତର୍ ବି ଏଦେ ଅଛେ, ବେଲେ କମେସୁଁ। ଆରୁ ଇଟା ଭାଜି ବି ନି ଦେଖବା, ଏଦେ ଭାଜି ବି ବୁନିସୁଁ। ତ ଭାଜି ବି, ଏଦେ ଆମର୍ ବୋରୋ ଗଛ୍, ଆର୍ ବୋରୋ ଖାବାର୍ ଲାଗି। ଆର୍ ଏଦେ ଆମର୍ କଦେଲ୍ ଗଛ୍, କଦେଲ୍ ବି ଫଲସି ହୋ, ବଡ଼୍ ବଡ଼୍ ହେସି। ଆରୁ ପହେଲା ବେଲେ ଗୁଟେ ଗଛ୍ ଆନିଥିନି ନା, ଆର୍ ଏଛେନ୍ ତମକେ ଦେଖେଇଥିନି, ପାସନ୍ ନେ ଦେଖେଇଥିନି। ଏଛେନ୍ ଗଛ୍ ମାନେ ଜାଦା ଅଛେ, ଯେନ୍ତା ପାରଲେ ହେନ୍ତି ଅଛି ନା। ପହେଲା ପହେଲା ନି ଥି ହୋ, ଏଛେନ୍ ତ କଦେଲ୍ ଗଛ୍ ଇଟା ଖୁବ୍ ଅଛି ନା। ଆର୍ ଏଦେ ଆମର୍ କୋଚି ଗଛ୍, କୋଚି ଏନା ଗଛ୍ ହୁଏ, କୋଚି ଏନା ହଉଛେ ଯେ ଜାଦା ନି ହେବାର୍, ଦେଖ। କୋଚି ବି ନି ହେବାର୍ ତାଲି, ମନେ କରି, ହେଲେ କୋଚି ଗଛ୍ ଦେଖି ପାରୁଥିବ। ବୋର୍ କେ ବି ତଲେ କରି ଦେଖେଇ ଦେଖ ତମେ, ଚାଲ। ଏଟା ଅଛି ଆମର୍ ସୁଇଚ୍, କରେଣ୍ଟ ବି ମାରସି। ଆକରି ବାସ୍ ନା। ଏନ୍ତି କରି ଏଟା ଯାଏସି ନାଲେ ନା। ପାଏନ୍ ସବୁଆଡ଼େ ଯାଏସି ନା ଏଟା। ଏଟା ହଉଛି ନାଲ୍। ସେ ବାଟ ନେ ବି ନାଲ୍ ଅଛି ଏଟା। ସବୁ ବାଟକେ ଆମେ ପାଏନ୍ ଦେସୁଁ। ତାହେଲେ ପାଏନ୍ ପରେ ପିତୁ। ପିନି ହବା। ମୂଲାକେ ପାସରି ଯାଇଥିଲି ନା, ଏଦେ ମୂଲା ବି ଦେଖିଦିଅ। ମୂଲା କେନ୍ତା ହଉଛେ ଯେ ମୁଇଁ ରହ ଦେଖେଇ ଦେସେଁ। କେନ୍ ଲାଗି ବାହାରବା କେନ୍ତା ଯେ। ହଁ, ଏଦେ ଏନ୍ତି ବାହାରବା ମୂଲା। ଏଦେ ମୂଲା ଗଛ୍ ମାନେ ସବୁ ଅଛେ। ଏଦେ କଦେଲ୍ ଗଛ୍ କହେଲି ନା। ନିକେଁ? ଏଦେ ଆମ ଘର୍। ତ ସନ୍ଧ୍ୟା ଆଡ଼େ ଆମେ ଯାଏସୁଁ ବୁଲି ଆମିତା ସାଙ୍ଗେ, ଏଦେ ଆମିତା ବି ଆସିଗଲା। ଚାଲ, କେତେ ଟଙ୍କା ଆନସା ଯିବ, ଚାଲ। ଚାଲ। ନାଇଁ, ନାଇଁ, ନାଇଁ। ଖୁବ୍, ଖୁବ୍ ନି କୁଦା ହବ, ମକେ ଡର୍ ଲାଗ୍ସି। ନାଇଁ ନା, ଯେନେ ଯେ ବି ବୋଲୋ ନା। କ୍ୟା ବୋଲସୁଁ? ତୁଇ ନି ଦେଖବାର୍ କେଁ? ତ ଇଛନ୍ ମୁଇଁ ବୁଲି କରି ଯାଉଥିଲି, ଦେଖ, ଆମର୍ ସ୍କୁଲ ଗୁଟେ ସୋର୍ ଲାଗଲା, ତ ମୁଇଁ ଦେଖେଇ ଦଉଛେଁ, ଚାଲ। ତ ବାଡ଼ା ଡେଗି କରି ଯିବାକେ ପଡୁଛେ ବଲ। ହେଇ। ତାଲା ମାରି ଦିସ ଏଟା। ହେଇ, ହେଇ। ଚାଲ, ଆସ। ତ କ୍ୟାମେରା ଧର। ହଁ। ଆରେ, ଅମିତା ବି ଏବେ ଅଛନ୍, କ୍ୟାମେରାମ୍ୟାନ। ଏ ବୁଆ, ଚିଟି ଉଠା ନି ପାରନା। ନି ପର ହୋ, ମୁଇଁ ଆଛେ କାଜେ। So guys, finally. ଚଲ। ଚଲ। ତ ସବୁ ସୋର୍ ଲାଗୁଛେ, କ୍ୟା କରମୁ ହେଲେ, ଇଥି ଦିନ ଆର୍ ନି ମିଲେ ନା କି ନି। ହେ କ୍ଲାସ୍ ନେ ଆମେ ପଢୁଥିନୁ, ଚଲ। ଇଟା ଆମର ଅଫିସ୍ ଥିଲା ପହେଲା। ଯେତେବେଲେ ମୁଇଁ 1-2 କ୍ଲାସ୍ ପଢୁଥିଲା ବେଲେ ଏଥିନେ ଅଫିସ୍ ଥିଲା। ଆରୁ ଇଟା ନି ବନେଇଛେ ତାଲି। ଆଇବା ତ ସାମାନ ଆଜ୍ଞା, ସାମାନ ସାର୍ ଲଗେଇଥିଲା। ଆରୁ 7 କ୍ଲାସ୍ ପଢୁଥିଲା ବେଲେ ଏଥିନେ ଆମେ ପଢୁଥିଲୁ। ଇଛନ୍ ଯେନ୍ତା ଦିଶୁଛେ ଖାଲି। ଆର୍ ଇ ଗୁଲା ଗୁଲା ଆମେ ବସୁଁ, ଭାତ୍ ଖାଇ ବସୁଁ। ଇ ବାଟ ବସୁଁ ନା, ଯେ ଇ ବାଟ ଟିକେ କମ୍ ବସୁଁ, ଇ ବାଟ ପହେଲା ଭାତ୍ ଦିଅସି ନି, ସେଥିଲାଗି ଜଲ୍ଦି ଖାବାର୍ ଆଗରୁ, ଜଲ୍ଦି ଖାବା ଲାଗି ଆଗରୁ ଇ ବାଟ ବସୁଁ। ଆର୍ ଇଟା ଏ କ୍ୟାମେରା କେନ୍ତା ଏନ୍ତି ହେଇଯାଇଛେ? ଆର୍ ଇଟା ଅଛି, ଇତନେ ବି ଛଅ କ୍ଲାସ୍, ହଁ, ଛଅ କ୍ଲାସ୍ ପଢୁଥିନୁ। ଆଇଲେ ଥିଲା ମାନେ ଉଧରି ଦେଲା, ଇଟା ନୂଆଟା ବନୁଛେ, ନୂଆ ଛୁଆ ମାନକର୍ ଲାଗି। ଆରୁ ସବୁ କିଛି ବଦଲି ଗଲାନ। ହଁ। ଇଟା ବି ନି ବନିଥି ତାଲି ବାଲା, ନି ହୋ? ନି ବନିଥି ତାଲି। ଏବେ ନୂଆ ନୂଆ ବନିଛେ। ଇ লগର ଦୁଇଟା କ୍ଲାସ୍ ଏନ୍ତି ବଖରା ବାରି ଥିଲା ଯେ ଇଟା ଉଧରି ଦେଲେ, ଆର୍ ଇଟା ନୂଆ କରି ବନଉଛନ୍। ତ ବନଉଛନ୍ ବେଲେ ଭଲ୍ କଥା ଏ, ସୁବିଧା ହେବା, ନାଇଁ କେଁ? ହୁଁ। ସେ କଦେଲ୍ ଗଛ୍ ବଲବା ଜିନିଷ୍ ଗୁଟେ ନି ଥିନା। କଦେଲ୍ ଗଛ୍ ନି ଥିନା ହେଲେ ଫିର୍ ଇଛନ୍ ଆଜି ସାରିଲା ସବୁ କିଛି ବଢ଼ି ବୁଢ଼ା ଗଲା। ଆରୁ ଏଦି ତିନ୍ କ୍ଲାସ୍ ପଢୁଥିଲା ବେଲେ ଏଖନେ ପଢୁ ଆମେ। ଆରୁ ଆସ। ଆର୍ ଲାଷ୍ଟ ପଢୁଥିନୁ ଆମେ 8 କ୍ଲାସ୍। ଇ ବଖରା ନେ ହାଟା କରିଥିନୁ, ଇ ବାଟନୁ ଦେଖା। ଇ ବଖରା ନେ ଆମେ ଉପରେ ପଢୁଥିନୁ, ଆର୍ ତଲର୍ ଭିଉ ଟିକେ ଦେଖିଦିଅ। ଇଟାନୁ ଆମର୍ଟା ଏନ୍ତି ଦିଖ୍ସି। ଆରୁ ସେ ବଖରା ନେ ରହତ୍ ଆମର୍ ଶ୍ୟାମଲ ସାର୍। ଇଛନ୍ ନାଇଁ ନା, ତାକର୍ ଘର୍ ଯାଇସନ୍। ଆରୁ ଇଥନେ ପଢୁଥିଲା, ସୁର୍ ତ ଆଏସି ଆର୍ କେଁ କରିପାରମୁ ହେଲେ, ଇଛନ୍ କଲେଜ୍ ତକ୍ ପଳେଇ ଗଲୁ ନା। +3 ପଢୁଥିଲି ନା, ଆଉ ଗୋଟେ ବଛର ବୁଲ୍ ଚଲାଲି କିନି। ହଁ, ଚଲ। ତ ଭ୍ଲଗ୍ କେ ଇଲେ ଏଣ୍ଡ କରନା, ତ ମିଲମା ନେକ୍ସଟ ଭ୍ଲଗ୍ ରେ। ସେତ୍କି ବେଲ୍ ତକ୍ ସବକେ ବାଏ ବାଏ।